ସଖୀ ହେଲି ନ। ଏଡ଼େ ଅନ୍ୟାୟକାରୀ ଲୋକ ଟିକେ ହଁ ତମେ। ବାପରେ। ବାବୁରେ, ତ ସଖା, ଆରେ ଯମୁନା କୂଳରେ ଦେଖିଛ ଜନକ, ମତେ କିଏ ଦେବ ତାକେ ଆନି। ଆରେ ଯମୁନା କୂଳରେ ଦେଖିଛ ଜନକ, ମତେ କିଏ ଦେବ ତାକେ ଆନି। ଆଗୋ ରାନୀ, ଏ ମୋର କୁମର କୁମାରୀ, ତାର ବିନା ତୋରା ନାଇଁ ଗୋ ନାଇଁ ରୁଚେ ମୋର କୁମାରୀ। ଆଗୋ ରାନୀ, ଏ ମୋର କୁମର କୁମାରୀ, ତାର ବିନା ତୋରା ନାଇଁ ଗୋ ନାଇଁ ରୁଚେ ମୋର କୁମାରୀ। ଚାରିଟା, ଚାରିଟା, ଢୁକ। ବିହାର ଗୁଡ଼ାକେ ଢୁକମା, ଧୋତି ଗେଲେ ଢୁକାବୋ। ତ ସଖା, କାଣା ହେଇ ଜାନଛ? ଆରେ, ଆରେ, ସୁନ୍ଦର କରି କେନ୍ ବିଧାତାରେ କେନ୍ଠାନେ ଥିଲା କା ବସି। ଫୁଲ କରି ହସି ଦେଲେ ରେ ପଜାଟା ଯାଏସି ଫାଟି। କିଏ ମୁଇଁ ହସି ଦେଲେ ପଜା ଫାଟି ଯାଉଛେ ବୋ? କିଏ ପୁରା? ଆରେ, ଏଡ଼େ ସୁନ୍ଦର କରି କେନ୍ ବିଧାତା କେନ୍ଠାନେ ଥିଲା କା ବସି। ହଁ, ହଁ, ହଁ। ଆର୍ ସେ ମୁନ କରି ହସି ଦେଲେ ସଖା, ହଁ। କଲିଜାଟା ଯାଏସି ଫାଟି ବୋଲଛେ। ପୁରା କୁକୁଡ଼ା ଫାଟି ଗଲା ନ। କଥା କହୁଛ, ମୋର ବାପରେ ସିଲାବି ବୋଲେ ସିଲେଇ ନାଇଁ ପାରଲା। ବାह, ବୋଲେ କେନ୍ତା କରି ହସିଥିବା ସେ ବିଜଲି? କେନ୍ତା ହସଲା ହୋ? କଥା କହୁଛ। ହଏ, କଥା। ହସି ହସି ତାଙ୍କର ହସି ହଉଛେ ମୁଲକି ହସି। ମୁଲକି ହସି। ବାରି ନି ହୁତା ହସି ହଉଛନ୍ କି କାନ୍ଦୁଛନ୍ ବୋଲିକିରି ଜାଣିଛ କି? ଓ, ବୋଲେ ତାଙ୍କର ହଏ, ହଏ। ପନର ଟିକେ ତାର ଫାଟି। ସଖା, ପନର ବି ଧାପି। ହଁ, ହଁ। ଆରେ କେଡ଼େ ସୁନ୍ଦର କରି କେନ୍ ବିଧାତାରେ କେନ୍ତା ଥିଲା କା ବସି। କରି ହସି ଦେଲେ ରେ କଲିଜା ସଜା ସେ। ଆରେ ତାକେ ନି ପାଇଲେ ମୁଇଁ କରୁତିକା, ଆଜି ମରି ଯିବି, ମରି ଯିବି। ଆରେ ତାକେ ନି ପାଇଲେ ମୁଇଁ କରୁତିକା, ଆଜି ମରି ଯିବି, ମରି ଯିବି। ମାଝି ଗୁଟେ ଗଲା ମରମୁ ପରେ। ହେଁ? ମାଝି ଗୁଟେ ଗଲା ମରମୁ। ମୋବାଇଲ ଗୁଟେ ଧରଲା ବେଲେ କେତେ ନେବୁ ରେ? କାଣା? ମୋବାଇଲ ଗୁଟେ ଖାଲି କିପ୍ୟାଡ ମୋବାଇଲ ଧରବ। ମୁଇଁ? କେତେ ନେବ ରେ ଦେଖବ। ହେଟା ତ ନେଇ ଚିପି ଜାନେ ହୋ ସଖା, ହେତେ ଲାଗି ଫେଲ୍ ହେଇଯାଉଛେ। ହେଟା ପରେ ତମର ଭୁଲ ହେଇଯାଉଛେ, ଚିପି ନି ଜାନ ଯେ। ଚିପ ବସରା ହୋ। ଯେ ନେଇ ଜାନେ ହୋ ମୁଇଁ କେନ୍ତା କରି କାଣା ଯେ, କେନ୍ତା କାଣା ଯେ। ଯେ ରେତି ବି ନି ଜାନ। ରେତି ବୋଲେ ହଁ, ଶିଳ୍ପ ରେତି ଜାଣିଛେ। ହେଟା ନାଇଁ ହୋ। ରେତ ବୋଲେ ଜଡ଼ା ତେଲେ ରେତି, ରେତି ବୋଲେ। ସେ ବଡ଼ ମୋବାଇଲ ଏନ୍ତା ଏନ୍ତା ରେସନ୍। ରେତଲେ ସେଟା ଚଲସି ଆସେ। ଇ ବଡ଼ ମୋବାଇଲ କେ ଧରିକି ରେସନ୍। ହଁ, ତଲେ ରେସନ୍ କେ ହୋ। ହଁ? ହାତେ ଏନ୍ତା ଏନ୍ତା ରେତବ ବୋଲେ ଚଲବା। ହଁ, ପୁରା ଭାଙ୍ଗ ରେତଲା ମିତା। ଏ ବୁଆ। ଆରେ, କିପ୍ୟାଡ ମୋବାଇଲ କେ। ହେଟା ଗୋଟେ ଗୀତ ତ। ଆମର ଉପରେ ନାଇଁ ତ। ଧରିକି ରେତୁ ଦେବି ଯେ, ରେତୁ। ଦିଅ, ଦିଅ, ଦିଅ। ବାପ। ରେତି ଦେମି ଯେ, ରେତି ଦେମି ନି କାଁ? ସେଟା ସଖା, କାଁ ଜାଣିଛ? ଆଗେ ରେ ସୁନ୍ଦର କରି କେନେ ବିଧାତାରେ କେନ୍ତା ରେ କା ବସି। ମୁଡ଼ି କରି ଫସି ଦେଲେ ଗୋ ପୂଜା ସାଜା ସେ ଫାଟି। ତାକେ ନି ପାଇଲେ ଉଭୟ ଗଜୁତିକା, ଆଜି ମରିଯିବି, ମରିଯିବି। ତାକେ ନି ପାଇଲେ ଉଭୟ ଗଜୁତିକା, ଆଜି ମରିଯିବି, ମରିଯିବି। ଆଗୋ ରାନୀ, ଏ ଉପରେ କୁମାରୀ, ତାର ବିନା ତୋରା ନାଇଁ ଗୋ, ନାଇଁ ରୁପିଆ ମାନେ। ବଲା ମରିଯିବୁ। ଆଗୋ ରାନୀ, ଏ ଉପରେ କୁମାରୀ, ତାର ବିନା ତୋରା ନାଇଁ ଗୋ, ନାଇଁ ରୁପିଆ। ଡେଲି ଡେଲି ଗୁଟେ ଗୁଟେ ନୂଆ ନୂଆ ନାଚ ବଦଲାମ। ହଏ କି ସଖୀ? ଏ ସଖା, ସଖା, ଇଏ ବୁଆ ହୋ। ନା ହୋ, ଖାଲି ସଖୀ, ଖାଲି ଖାଲି ସଖୀ ବଲବାଟା। ସରି, ତମର ଭଉଣୀର ଅଭିଭାବ କୁନି। ହଁ, ମୁଇଁ ସଖୀ, ତମେ? ନାଇଁ, ନାଇଁ। ସଖା ଯେନ୍ତିରେ ମୋର୍ ମାଇକେ ଦେଖଲା ଦିନୁ। ହଁ, ହଁ। ସବୁ ମୋର୍ ଆଖି ସଖୀ ମେତାନ ଦିଶ। ନାଇଁ, ଆମର ଗୋପୀ ଚାରଟା ତ ପାଞ୍ଚଟା ବଢ଼ିଆ ଅଛନ୍। ସଖା, କେନ୍ତା ବୋଲେ ଜାନଛ? ହଁ, ହଁ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆର୍ ତୋର ଦିହେ ଦେଇଛେ ଭରି। ଇ ଦୁନିଆରେ ଯେତେ ସୁନ୍ଦର ଅଛେ। ଦୁନିଆରେ ଯେତେ ସୁନ୍ଦର ଅଛେ, ହଁ। ହେଟା ତାର ଦିହେ ଖାଲି ଅଛେ ବୋଲି ଭାବୁଛେଁ ମୁଇଁ। ମାନେ ହେନ ଖାଲି ଗୁଟେ ନ। ହଁ। ଆର୍ କେହି ନି ନ ଦୁନିଆରେ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆରେ ତାର ଦିହେ ଦେଇଛେ ଭରି। ତାକେ ନାଇଁ ପାଇଲେ ହଏ ଗୋ ଦୂତୀ, କାମି ପଟକନା ଯିମି ମରି। ମତେ ଦୂତୀ ବଲବାରଟା। କେନ୍ତା କା ଖର କଲା ବୋଲଛା ମୁଇଁ। ଇନକେ ନାଇଁ ଛିବ ଆଜ୍ଞା। କେନ୍ତା ଆସେ ଯେ? ଏଟା ଥ୍ରୀ ଫେଜ୍ ଅଛେ। ୟାର ପ୍ରଭୁ। ଇନକେ ନାଇଁ ଛିବ। ତମର ଡାଇରେକ୍ଟ ଟ୍ରାନ୍ସଫର୍ମର ବୋଲ, ଚାର୍ଜ ହେସି ବୋଲ। ମୋର ମାଷ୍ଟର ବି ଆଇଛନ୍, ଚାର୍ଜ କରିଦେବେ। ତ ସଖା, ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର ଦିହେ ଦେଇଛେ ଭରି। ତାକେ ନି ପାଇଲେ, ହଏ ଗୋ ଦୂତୀ, ପଟକନା ଯିମି ମୁଇଁ ମରି। ଆରେ ବିପିନ ବୋଲୁଛେ ନି ପାଇଲେ ତାକେ, ଆଜି ମୁଇଁ ସାଇ ମରି ଯିମି। ଆରେ ବିପିନ ବୋଲୁଛେ ନି ପାଇଲେ ତାକେ, ଆଜି ମୁଇଁ ସାଇ ମରି ଯିମି। ବିଷ ନାଇଁ ଖାଇବ। ହଁ। ଯଦି ଖାଇବ ବୋଲେ ଲଟା ମରା ପଛେ ଖାଇବ ଯେ ଟିକେ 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 କର ଲାଲ ହେଇ ଶୁଖି ସରି ଯିବ। ଲଟା ମରା ଖାଇବ। ମୁଇଁ ତଡ଼ପି ତଡ଼ପି କରି ମରବାର ଲାଗି ନାଇଁ ଚାହବାର। ପାରେ କେ ସୁହା। ଯେ ବିଷ ଖାଇଲେ ଜିଭ ପୁରା ଘିଚି ଦେସି ଏତ୍କି। ଭିତରକେ ଯାସି କି ଉପରକେ ଆସି? ତଲୁ ଭାଗି ଘିଚବା ଉପରକେ। ଉପରକେ? ହଁ। ଏ ବୁଆ। ସତ କୁହ। ଯେ ସଖା, ଆର୍ ଗୁଟେ କଥା। ହଁ। ମାହାଜି ଲାଗି ଜୀବନ ଯାସି କି ଜମିନ ବାଲି ଲାଗି ଜୀବନ ଯାସି ବୋଲି ଲୋକ କହେସନ୍। ନାଇଁ, ନାଇଁ କଥା, ମାହାଜି ଲାଗି ବି ଯାସି, ଆର୍ ଖେତ ଖଳା ଲାଗି ବି ଯାସି। ଖେତ ଖଳା ଲାଗି ପୁଅ ବଲବ କି ନି, ମୋର୍ ଜମିନକେ ଛଡ଼ଉଛ ବଲବ, ହାନବ। ନାଇଁ ହାନବ। ଆର୍ ମାହାଜି ଲାଗି କେନ୍ତା ଜୀବନ ଯାସି? ଶୁଇଲା ଖଣ୍ଡେ ପୁଅ ବିଷ ଖାଇକିନି ମରିଯିବୁ। କାଁ ହେଲା ଯେ କହିଲ? ଟ୍ରେନ ଲାଇନରେ ଝପେଇକିନି ମରିଯିବୁ। କାଁ ହେଲା ଯେ ହୋ? ଚାର୍ ଠାନେ ଯେନ୍ ମନଟା ସେ ମଲି ଫୁଲି ଫୁଲି ବାସି। ବାସେ। କେପି ହଉ କି ଛୁଟି ହଉ, କାଣି ହଉ କି କୁଜି ହଉ, କାଲି ହଉ କି କୁନି ବି ହଉ। ଯେନ୍ତା ବି ହଉ। ଚାର୍ ଠାନେ ଯେନ୍ ମନଟା ସେ ରସି ଗଲା। ସଖା, ସେରେ ଯେତେ ଛଡ଼ାବାର ଲାଗି ଚେଷ୍ଟା କଲେ ବି ଛଡ଼େଇ ନି ପାର। ଆର୍ କେନେ ଛଡ଼େଇ ପାରବ? ଛଡ଼େଇ ପାରବ? ଯଦି ହରି ଘର ଜମିନ ଯଦି ମୋର୍ ଆଡ଼େ ଟିକେ ପଳେଇ ଯାଇଛେ, ହଁ। ମୁଇଁ ଯଦି ଆବଡ଼ି ଦେଇଛେ, ହଁ। ହରି ଆର୍ ମୋର୍ ମନ ଲଗା ଦେଖୁଥନ୍। ଆବା କାଁ ହରି? ଆର୍ ଯଦି ହରି ଆର୍ ଏ ହରିର ମା ହେଲେ ଛାଡ଼ିଦେବ ତ। ଆର୍ ଛାଡ଼ନି ଆରୁ। ତ ସଖା, ଆରେ ବିପିନ ବୋଲୁଛେ ନାଇଁ ପାରେ ତାକା, ଆଜି ମରି ଯିମି, ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକା। ବାବୁରେ, ଆମ ପୁରୁଷୋତ୍ତମ ଆଜ୍ଞା ପଥଲାର କିଛି ଭାରତ ମୁଦ୍ରାର କଣ କରିଥିବା ହେଇଥିବ। ତାଙ୍କ ମା ସୁରେଶ୍ୱରୀ ମହେଶ୍ୱରୀ ଗଣ୍ଡ ଘରେ ରଖି ସାନ୍ତ୍ୱନା ଦେବା। ହରିବୋଲ। ସେ ଆଜ୍ଞା କେତେ ଦୂର ଦୂରାନ୍ତରୁ ଆସିଛନ୍, ହେଁ? ଆମକୁ ଏତେ ଟିକେ ପ୍ୟାର ପାଇବାର ଲାଗି। ବେଶ, ବେଶ। ତାଙ୍କୁ ରାଧା କୃଷ୍ଣ ସଦା ସର୍ବଦା ସୁଖମୟ ରଖିଥାନ୍ତୁ, ଆନନ୍ଦ ଦେବା। ହରିବୋଲ। ତାଙ୍କ ସପରିବାରକେ ସୁଖରେ ରଖିଥାନ୍ତୁ, ଆନନ୍ଦ ଦେବା। ହରିବୋଲ। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇ ମରି ଯିମି। ଓ ରାନୀ, ଏ ମୋର୍ ଗୋପର ଗୋପାନୀ, ଆର୍ ମୀରା ଚଉରାନୀ ଗୋ ନାଇଁ ରୁଚେ ଅରୁଣ ପାନୀ। ଆଗୋ ରାନୀ, ଆଗୋ ରାନୀ, ରାନୀ ଗୋ। ଆଗୋ ରାନୀ, ଏ ମୋର୍ ଗୋପର ଗୋପାନୀ, ଆର୍ ମୀରା ଚଉରାନୀ ଗୋ ନାଇଁ ରୁଚେ ଅରୁଣ ପାନୀ। ସଖା।